ମିଲିଗଲେ ତ ଭଲ୍ କଥା, ନାଇଁ ମିଲଲେ ସଭେ ଇନେ ଲାଙ୍ଗ। ଇଟା ଭାଙ୍ଗ ଆଏ ରେ ଭାୟା, ଇଟା ଏ ଭାଙ୍ଗ, ଇଟା ଏ ଭାଙ୍ଗ। ଜୟ ମା ସମଲେଇ। ମୁଇଁ ଭାଷାପ୍ରେମୀ ସଞ୍ଜୟ ମହାରଣା, ବେଲପାହାଡ଼। ଭାଙ୍ଗ ସ୍ୱାସ୍ଥ୍ୟ ପକ୍ଷେ ଖରାପ ଏ, ହେଲେ ବି ଇଟା ଗୁଟେ ହାସ୍ୟ କବିତା ଏ। ଭାଙ୍ଗିଆମାନଙ୍କର ଭାଷାଥି ମୋର୍ କବିତା ଭାଙ୍ଗ। ତାର୍ ବିନା ନାଇଁ ମାନେ ମନ୍, ତାର୍ ବିନା ନାଇଁ ମାନେ ମନ୍, ଧନ୍ ଭିତରେ ସେ ତ ଅସଲ୍ ଧନ୍। କେଭେ ନାଇଁ ଛାଡ଼େ ସାଥ୍, ଇ ଭୁଜନିର୍ ମୂଲା ଆଙ୍ଗ୍ଠିକେ ଡେବ୍ରି ହାତ୍, ଚୁନ୍ ସାଙ୍ଗେ ଏନ୍ତା ତାର୍ ପାଗ୍, ସଙ୍ଗେ ଥିଲେ ପରେ ମିଲେ ଭାଗ୍। ଆରେ ପହିଲ୍ ତାର୍ କଥା, ପଛେ ଯେତେ ନାତା ଗୁତା, ନାଇଁ ହୁଏ ତାହାକେ ପାସରି, ସେ ତ ଝନେ ଏନ୍ତା ଏ ସାଙ୍ଗ। ନାଇଁ ହୁଏ ତାହାକେ ପାସରି, ସେ ତ ଏନ୍ତା ଏ ଝନେ ସାଙ୍ଗ। ଇ କଲେ ପଡ଼ିଗଲେ ଦିମାଗ ଯାଏସି ଖୁଲି, ନା ପରେ ତାର୍ ଭାଙ୍ଗ, ନା ପରେ ତାର୍ ଭାଙ୍ଗ। ଆରେ ନାଇଁ ଥିଲେ ପାଖେ, ଇ ମନଟା ଲୁହୁଙ୍ଗ ଟୁପୁର ଦେତା କାଏଁ କିଏ ବୋଲି। ନାଇଁ ଥିଲେ ପାଖେ, ମନଟା ଲୁହୁଙ୍ଗ ଟୁପୁର ଦେତା କାଏଁ କିଏ ବୋଲି। ଆରୁ ଯେଡ଼େ ଶିକ୍ଷିତ ନୁ ଶିକ୍ଷିତ ଲୋକ୍ ହେଲେ ବି ଶେଷେ ମୁରୁଖକେ ମାଗେ ଇ ଲାଜ୍ ସରମ୍ ଭୁଲି। ନିଶା ତ ନିଶା, ଇଟା ଏନ୍ତା ଏ ନିଶା, ଫାଁକେ ମାରିଦେଲେ ଦିଶି ଯାଏସି 14 ଦିଶା। ଆରେ ବାପ୍ ପୁଅ ଅଜା ନାତି ସଭେ ଇତାର୍ ସାଥୀ। ଇତାର୍ ବିନା ନାଇଁ ହୁଏ କେନ୍ସି କାମ୍, ଶସ୍ତା ନିଶା ଏ, ଶସ୍ତା ଏ ଇତାର୍ ଦାମ୍, ଶସ୍ତା ଏ ଇତାର୍ ଦାମ୍। କେତେବେଲେ ଜରିର୍ ରୂପ୍ ତ କେତେବେଲେ ଡବା, ସମିଆ ଦେଖି ବଡ଼ିକେ ମାଗୁଥିସି ବବା। ମିଲିଗଲେ ତ ଭଲ୍ କଥା, ନାଇଁ ମିଲଲେ ସଭେ ଇନେ ଲାଙ୍ଗ। ମିଲିଗଲେ ତ ଭଲ୍ କଥା, ନାଇଁ ମିଲଲେ ସଭେ ଇନେ ଲାଙ୍ଗ। ଇଟା ଭାଙ୍ଗ ଆଏ ରେ ଭାୟା, ଇଟା ଏ ଭାଙ୍ଗ, ଇଟା ଏ ଭାଙ୍ଗ। RS whisky beer rum, RS whisky beer rum, ନାଇଁ ଦେଇପାରନ୍ ସବୁଦିନିଆ ଦମ୍। ଇଟା ତ ପୁରାପୁରି ପିଓର ଦେଶୀ, ଇତାର୍ ପାୱାର ବେଶୀ। ନିଶା ଭିତରେ ପରେ ଇଟା ଏ ରଜା, ଖାଇଛେ ଯିଏ ଜାନିଛେ ତାର୍ ମଜା। କାଏଁ ଜୁଆନ୍ କାଏଁ ବୁଢ଼ା, ସକାଲ ପାଏଲେ ସଭେ ତାର୍ ସରନ୍। କିଏ କହେସି ହଜମର ମେଡିସିନ୍ ଇତାକେ, ତ କିଏ କହେସି ଜ୍ଞାନ ଚୁରନ୍। ଭିନେ ଭିନେ ନାଁ ହେଲେ ବି କାମଟା ତାର୍ ଗୁଟେ, ସାରା ଦୁନିଆ ଜାନେ ତାର୍ ଭ୍ୟାଲୁ। ପାକିଟ୍ଟା ସିନା ଛୁଟେ, ହେଲେ ଛୁଟେ ନୁହେଁ ଇତାର୍ ଭାବ୍। ଇତାର୍ ଭାବେ ସମକେ ରଖିଛେ ବାନ୍ଧି କହି ଭାଇ ଦଦା। ସେ ଥିଲେ ପାଖେ ସବୁ କାମ୍ ହେସି ପୁରା, ନାଇଁ ହଏ କେବେ ଅଧା। ହେଥିର୍ ଲାଗି କଥାତି ପରେ ଅଛେ, ତେତେଲ୍ ପତର୍ ସରୁ ସରୁ ସରଗି ପତର୍ ଡାଙ୍ଗ। ତେତେଲ୍ ପତର୍ ସରୁ ସରୁ ସରଗି ପତର୍ ଡାଙ୍ଗ। ଆରୁ ଯେଡ଼େ ବଡ଼୍ ନୁ ବଡ଼୍ ପରୀକ୍ଷାଥି ବି ତମେ ହେଇଯିବ ପାସ୍, ଟିକେ ରଞ୍ଚେ ଖାଉଥିବ ବେଲେ ହୋ ଭାଙ୍ଗ, ଟିକେ ରଞ୍ଚେ ଖାଉଥିବ ବେଲେ ହୋ ଭାଙ୍ଗ। ଇ ଭାଙ୍ଗର ଗୁଣ୍, ଭାଙ୍ଗର ମହିମା, ଇ ଭାଙ୍ଗଖିଆକେ ସିନା ଜନା। ଭାଙ୍ଗର ଗୁଣ୍, ଭାଙ୍ଗର ମହିମା, ଭାଙ୍ଗଖିଆକେ ସିନା ଜନା। ଆରୁ ଲୋକ୍ କହେସନ୍, ଇତାର୍ ବିନା ନାଇଁ ଲାଗେ ପରେ ଝାଡ଼ା, କାଁ କର୍ମା, ଦରବଟା ଏନ୍ତା ମଗନା ଯଚନା। ଆର୍ ଭାଙ୍ଗ ଟିକେ ଲାଗି କାହାକେ ନାଇଁ କରବ ହୋ ମନା। ସମକିର୍ ଇ ପସନ୍ଦ, ସମକିର୍ ପରେ ଆଦରର୍ ଚିହ୍ନା। କାଏଁ ମିଲିଟାରୀ, କାଏଁ ପୁଲିସ୍, କାଏଁ ମାଷ୍ଟର, କାଏଁ ଚାଷୀ, କାଏଁ ମିଲିଟାରୀ, କାଏଁ ପୁଲିସ୍, କାଏଁ ମାଷ୍ଟର, କାଏଁ ଚାଷୀ, ଯଦି ଭାଙ୍ଗଖିଆ ଜନଗଣନା କରାଯାଏ, ମାଇକି ହୋ, ଭାଙ୍ଗଖିଆ ବାହାରବେ ମୋର୍ ହିସାବେ 100 ନୁ 80। ହଁ, ଭାଙ୍ଗଖିଆ। ଇତାର୍ ଲାଗି ବୋଲି ଅଟକି ଯାଏସି ଗାଡ଼ି। ଆଦତ୍ ଥରେ ପଡ଼ିଗଲେ କେଭେ ନାଇଁ ପାର ଛାଡ଼ି। ଝାଡ଼ଖଣ୍ଡି ହଉ କି ଯୁଡ଼ା ପତ୍ତା, ଯେତେ କହେଲେ ତ କମ୍ ତାର୍ କଥା। ଆରୁ କଣ୍ଟାପାଲି ବାଦିମାଲ ଖାଇଛେ ଯେ ଜାନିଛେ ତିନ୍ ଏକାର କମାଲ। ସବୁ ପଛେ ସେ ଆଗେ, ପୁଡ଼ିଆ ସାଙ୍ଗେ ପଞ୍ଚିଂ ଏନ୍ତା ତାର୍ ଟେଷ୍ଟ ଆଗେ, ଦିନେ ନା ଦିନେ ସବୁ ବ୍ୟାଣ୍ଡ ହେଇଯିବା, ଦିନେ ନା ଦିନେ ସବୁ ବ୍ୟାଣ୍ଡ ହେଇଯିବା। ଇଟାକେ ବ୍ୟାଣ୍ଡ ନାଇଁ ପାରନ୍ କେହି କରି। ଇତାର୍ ପଛାଡ଼େ ସବେ ପାଗଲ, ନେତା ହଉ କି ମନ୍ତ୍ରୀ। ଦିନକେ ଦିନ ବଢ଼ି ଚାଲିଛେ ଇତାର୍ ମାଙ୍ଗ, ଦିନକେ ଦିନ ବଢ଼ି ଚାଲିଛେ ଇତାର୍ ମାଙ୍ଗ। ଦୁନିଆ ଫାଲେ ଦି ହେଲେ ଇ ଫାଲେ ଦି, ନା ପରେ ତାର୍ ଭାଙ୍ଗ, ନା ପରେ ତାର୍ ଭାଙ୍ଗ, ନା ପରେ ତାର୍ ଭାଙ୍ଗ।